Hello everyone, good morning, welcome back to my new vlog. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍ ଆଜିର୍ ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ତ ଏଇଟା ମୁଇଁ ବହୁତ ଦିନ ପରେ ଆଜି ବ୍ଲଗ୍‌ଟା ଷ୍ଟାର୍ଟ କରୁଛେଁ ଘରର୍‌ଟା। ତ ଏଇଟା ମୁଇଁ ସକାଲୁ ସକାଲୁ ପୂଜା ପୂଜିରେ ଲାଗି ଯାଇଛେଁ। ତ ଭିଡିଓଟା ସ୍କିପ୍ ନା କରବେ, ପୁରା ଭିଡିଓ ଦେଖିବେ। ଆଗକେ ଆଉ ଭଲ୍ ଭଲ୍ ଭିଡିଓ ଅଛେ। ତ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଯେନ୍ ମାନେ ପହେଲା ଦେଖୁଛନ୍, ସବସ୍କ୍ରାଇବ୍ ବି କରିଦେବେ। ଆଉ ରାକ୍ଷୀର ବି ଭିଡିଓ ଏଥିରେ ମୁଇଁ ଲାଷ୍ଟ ଦେଇ ଦେଇଛେଁ, କାଁ ହେଲା ବୋଇଲେ ଏଡିଟ୍ କରି ନାଇଁ ପାରିଲି ଆଉ ନାଇଁ ଦେଇ ପାରିଲି, ତ ଏଥିରେ ଆଡ୍ କରିଦେଇଛେଁ। ତ ଦେଖୁନ୍, ଏଇଟା ମୁଇଁ ସକାଲୁ ସକାଲୁ ପୂଜାରେ ଲାଗିଗଲିନ। ଆଉ ସିଆଡ଼େ ଛୁଆମାନେ ବାହାରୁଛନ୍ ସ୍କୁଲ ଯିବାର୍ ଲାଗି। ତ ଚାଲୁନ୍ ଆଗକେ କାଣା କାଣା ହଉଛେ ଦେଖମା। ତ ଦେଖୁନ୍ ଫ୍ରେଣ୍ଡ, ଏଇଟା ମୁଇଁ ପୂଜା ପୂଜି ସବୁ ସାରିଦେଲିନ। ଆଉ ଇହାଦେ ଯିମି ଉପରକେ, କପଡ଼ା ଟିକେ ଶୁଖେଇ ଯିମି। ଏଇଟା ଦେଖୁନ୍, ପାୟଲ ଠିଆ ଉଠିଛି, ଗାଡ଼ିକେ ଡାକିଛି। ଆଉ ସେନୁ ବନି ବସିଥିଲା। 8:30, 8:30 ହେଲାନ। ଟାଇମ୍ ପଚରୁଛି, କେତେ ଟାଇମ୍ ହେଲାନ। କେନ୍ ଇନି ରୋଡ୍ କେନି ଯେ ଇଆଡ଼େ ପଲେ। ଗାଡ଼ି ମାନେ ଆଉଛେ। ଇ ଗେଟ୍ ପାଖେ ଥେ ବୁଆ। ମହାପୁରୁର କପଡ଼ା ଶୁଖେଇଥିଲି, କାଚଲି ଆଉ ଏନ୍ତା ଶୁଖେଇ ଦେଇଛେଁ, ଏନ୍ତା ରଖିଦେଲେ ଶୁଖିଯିବା ଖରା। ଆଉ ଶୁଖାବ ବେଲେ ତ ସବୁ ଉଡ଼ିଯିବା ପବନ। ଏନ୍ତା ରଖିଦେଇଛେଁ। ତ ଦେଖୁନ୍ ଫ୍ରେଣ୍ଡ, ଇଟା ରାକ୍ଷୀ ବାନ୍ଧବାର୍ ଷ୍ଟାର୍ଟ ହେଇଗଲାନ। ତ ଇନୁ ପହେଲା ଛୁଆମାନେ ବାନ୍ଧବେ, ତାପରେ ଯାଇକରି ଆମେ ଯିମୁ ଗାଁକେ। ତ ଇନୁ ଇଟା ମୋର୍ ଭଞ୍ଜା ଆଉ ଆମର୍ ବାବୁ ଇଟା ଦୁଇ ଜଣ ଅଛନ୍। ଆଉ ଇମାନଙ୍କୁ ପହେଲା ଇଟା ବାନ୍ଧୁସି। ମୋର୍ ଭଞ୍ଜା ଇନୁ ବତଉଥିସନ୍ ନିନିକେ, ପହେଲା ଚାଉଲ୍, ଇଟା ପହେଲା ଟିକା ମଖ, ଚାଉଲ୍ ପକ, ଫୁଲ୍ ଦିଅ ଆଉ ରାକ୍ଷୀ ବାନ୍ଧ ବୋଲି। ଯେ ସେ ନିନି ତୁଇ ମୋର୍ନୁ ଜହ ଜାନିଛୁ କେଁ ବୋଲି କହୁଥିସି। ତ ଦେଖୁନ୍, ଇଟା ଠିକ୍ ସେ ପୁରା ରାକ୍ଷୀ ବାନ୍ଧି ନି ହଉଥନ୍, ପୁରା ଇଆଡ଼୍ ସିଆଡ଼୍ କିନ୍ଦ୍ରି କୁନ୍ଦ୍ରା କରି ଏଇଟା ରାକ୍ଷୀ ବାନ୍ଧି ହେବେ, ତାପରେ ଫଟୋ ମାନେ ହେସନ୍। ତ ଆମକୁ ବି ତ ଯିବାର ଥିଲା ନା, ହେଥିର୍ ଲାଗି ଜଲ୍ଦି ଜଲ୍ଦି ବାନ୍ଧ ବୋଲି ଏଇଟା କହୁଥିଲୁ ଆମେ। ତ ଇନୁ ଦେଖୁନ୍, ଏଇଟା ସାନ ବାବୁକେ ଫିର୍ ଏଇଟା ରାକ୍ଷୀ ନି ପିନ୍ଧିଥେଲ୍, ଫିର୍ ବାନ୍ଧୁଛେ। ଫିର୍ ମିଠା ଖୁଆବାର ବାକି ଥିସି ତେଲ୍, ପୁରା ଇଆଡ଼୍ ସିଆଡ଼୍ ହେଇକରି ବାନ୍ଧି ହଉଥିସନ୍, କେତେ ସୁସ୍ତା ହଉଥିସନ୍, ଆମେ ଯେ କେତେ ହରବର ହଉଥିସୁଁ, ଆମକୁ ଫିର୍ ଯିବାର ଥିଲା। ତ ଇନୁ ଫିର୍ ଇହାଦେ ବଡ଼ ବାବୁକେ ବାନ୍ଧବା। ତ ଇନୁ ବଡ଼ ବାବୁ କେନ୍ତା ଟିକା ଲଗାବା ଦେଖୁନ୍, ଏନ୍ତା ଲଗଉଛୁ ବୋଲି ଏନ୍ତା କହୁଥିସନ୍ ପୁରା। ଏଇଟା କେତେ ଜୋର୍ ସେ ପୁରା ଦେଖୁନ୍ ତ ଏଇଟା ଲଗେଇଦେଲା। ଏଇଟା ଏନ୍ତା ଲଗଉଛୁ ବୋଲି କହୁଛନ୍। ଆଉ ସେ ଟୋକା ରଙ୍ଗେ ମିଠା ଧରିଥିସି। ଫୁଲ୍ ଖୁଚେଉଥିଲେ ନେଇ ବୋଲୁଥିଲେ ଏଟା। ତ ଇନୁ ଇଟା ସରିଗଲା, ତାପରେ ଇଟା ଫଟୋ ହଉଥିଲା, ତାପରେ ଇହାଦେ ବାନ୍ଧବା ସାନ୍ ନିନି, ସାନ୍ ନିନିର ବି ଷ୍ଟାର୍ଟ ହେଇଗଲାନ, ଦେଖୁନ୍ ଇଟା। ତ ଇଟା ବାନ୍ଧି ବୁନ୍ଧା ସାରବା, ଇହାଦେ ଜୁହାର କରବା କେନ୍ତା ଦେଖୁନ୍। ଆଉ ଇନୁ ମୋର୍ ଭଞ୍ଜା ଆଉ ସାନ୍ ବାବୁ ଇଟା ଆସ୍ଲେ, ଆରୁ ରାକ୍ଷୀ ବାନ୍ଧ ବୋଲି ହାତ୍ କେନ୍ତା ଲମ୍ବେଇ ଦଉଛନ୍ ଆଗରୁ, ଦେଖୁନ୍ ଇଟା। କେତେ ଉସତ୍ ହଉଥିଲେ ରାକ୍ଷୀ ବାନ୍ଧିବାର୍ ଲାଗି ଇଟା। ଦେଖୁନ୍, ସେନ ତ ସରିଗଲା ରାକ୍ଷୀ ବନ୍ଧା। ତାପରେ ଆମେ ବାହାରି ଆସ୍ଲୁ ଗାଁକେ। ଏଇଟା ମୋର୍ ଭାଉଜ ଆସିଥିସନ୍ ରାକ୍ଷୀ ବାନ୍ଧି, ବେଲେ ଏଇଟା ଆମର୍ ସାଙ୍ଗେ ଯାଉଛନ୍। ତ ପହଞ୍ଚି ଆସ୍ଲୁନ ଘରକେ ଏଇଟା। ତାପରେ ଇନୁ ବି ଷ୍ଟାର୍ଟ ହେବା ଇହାଦେ ରାକ୍ଷୀ ବାନ୍ଧବାରଟା। ଆଉ ଇନୁ ବି ଛୁଆମାନେ କେନ୍ତା ମଜା କରସନ୍ ଦେଖିବେ। ଭିଡିଓଟା କଣ୍ଟିନ୍ୟୁ କରୁନ୍, ସ୍କିପ୍ ନାଇଁ କରିବେ। ଦେଖୁନ୍ ଆଗକେ କାଣା କାଣା ହଉଛେ ଯେ, ଛୁଆମାନଙ୍କର ନ ବହୁତ ମଜା ଲାଗ୍ସି। ତ ଦେଖୁନ୍ ଆଗକେ। ତ ଦେଖୁନ୍, ଦୁଇ ବାବୁ ଇଟା ବସିଗଲେନ, ଶୁଭମ ଆଉ ରୋହନ। ତ ଷ୍ଟାର୍ଟ ହେଇଗଲାନ ରାକ୍ଷୀ ବାନ୍ଧବାର୍। ଆଉ ଇମାନେ ବି କେନ୍ତା ମଜା କରସନ୍ ଦେଖିବେ। ଆଉ ସିଆଡ଼େ ଆମର୍ ନିନି ବସିଛେ, ସୁହାନୀ, ସେ ବି ରାକ୍ଷୀ ବାନ୍ଧବି ବୋଲି ମୁହଁକେ ଫୁଲେଇ ଦେଇଛେ ଆଉ ପୁରା ବସିଛେ। ତ ଦେଖୁନ୍, ଇନୁ ମ୍ୟୁଜିକ୍ଟା ମୁଇଁ ଆଡ଼୍ କରିଦଉଛେଁ। ତ ଦେଖୁନ୍ ଫ୍ରେଣ୍ଡ, ଏଟା ଦୁହି ନିନି ତ ରାକ୍ଷୀ ବାନ୍ଧି ସାରିଦେଲେନ। ଇହାଦେ ସୁହାନୀ ଏଟା ରାକ୍ଷୀ ବାନ୍ଧୁଛେ, ଆଉ ସିଆଡ଼େ ରିଙ୍କି ପଇସା ଗନି ଗନି ଏଟା ରୋହନକେ ଦଉଛେ, ଦେବୁ ବୋଲି। ତ ରୋହନ ବୋଲୁଛେ, ମୁଇଁ ଏତେ ନି ଦିଏ, 100 ଟଙ୍କା ରଖି ପକାମି ବୋଲୁଛେ, ଆଉ ପଇସା ହି ଲୁବଉଛେ। ଆଉ ସିଆଡ଼େ ଦେଖୁନ୍, ନିନି ତ ବାନ୍ଧି ନି ଜାନେ ବୋଲେ ସେ ଛେଇ କରି ତାହାକେ ଏଟା ପାୟଲ ବାନ୍ଧି ଦଉଥିଲା। ତ ଇଆଡ଼େ ହି ପଇସା ଗନୁଛେ। ତ ସବକୁ ପଇସା ଦଉଛ, ମତେ ନି ଦେବାର୍ ବୋଲି ଫିର୍ ଘାଏ କହେସି ଆଉ ରୁଷିଥିସି, ଫିର୍ ତାହାକେ ଦେସନ୍। ଆଉ ଏଇଟା ସୁହାନୀ ବାନ୍ଧି ସାରଲା, ମିଠା ମୁଠି ଖୁଏଇଦେଲା, ଆରୁ ତାମେ ଟିକେ ଖେଇଦେଲା। ତ ଇନୁ ଦେଖିବେ, ଶୁଭମଟା କାଜଲ ପାୟଲକେ ତ ଜୁହାର କଲା, ଇତାକେ ବି ଜୁହାର କରମି ବୋଲି ସେ ସୁହାନୀକେ ବି ଏଇଟା ଜୁହାର କରସି। ତ ଇନୁ ମୁଇଁ ହସୁଥିସି ହେଟା। ଦେଖୁନ୍, ଏଇଟା ପଇସା ଧରିଦେଲା, ଆଉ ଇହାଦେ କେନ୍ତା ଜୁହାର କରବା ଯେ ଦେଖୁଛୁ। ତ ଦେଖୁନ୍, ଇନୁ ଇହାଦେ ସଭେ ତ ବାନ୍ଧି ସାରିଦେଲେ। ତାପରେ ନନ୍ଦିନୀଟା ନି ବାନ୍ଧି, ତାକର୍ ଘରେ ନି ଯୁଗେ ଟୁକେଲ୍ ମାନେ ବାନ୍ଧି ବେଲେ ସେ ନି ବାନ୍ଧି, ନି ବାନ୍ଧିଲେ ବି ସେ ତାର୍ ପଇସା ଗଦା ହେଇଗଲା, ସେ ତାକେ ସମସ୍ତେ ପଇସା ଦେଲେ। ଆଉ ଇନୁ ତାପରେ ଆମର୍ ଷ୍ଟାର୍ଟ ହେଇଗଲା ରାକ୍ଷୀ ବାନ୍ଧବାର୍। ରିଙ୍କି ଏଇଟା ବାନ୍ଧୁଛେ, ମୁଇଁ ଭିଡିଓ କରିଥିଲି। ତାପରେ ରିଙ୍କି ବାନ୍ଧି ସାରିଲା ପରେ ମୁଇଁ ରାକ୍ଷୀ ବାନ୍ଧିଲି। ତ ଦେଖୁନ୍ ଫ୍ରେଣ୍ଡ, ଇଟା ରିଙ୍କି ମୁଇଁ ବାନ୍ଧି ସାରଲୁ, ଆଉ ଇଟା ଇଆଡ଼େ ପଲେଇ ଆସ୍ନୁ ଆଉ ଗୁଟେ ମୋର୍ କାକା ଘରକେ। ତ ଇନୁ ଦେଖୁନ୍ ମୋର୍ ଭାଇମାନେ କେତେ ଗୁଟେ ଅଛନ୍ ଇଟା। ତ ସମସ୍ତଙ୍କୁ ଇଟା ମୁଇଁ ପାରିକି ଠିଆ କରିଦେଇଛେଁ, ଆଉ ଜଣେ ଜଣେ କରି ରାକ୍ଷୀ ବାନ୍ଧୁଛେଁ। ତ ଏନ୍ତା ସବୁଥର ହିଁ ମୁଇଁ କରସି, ପାରିକି ଠିଆ କରିଦେସି ସମସ୍ତଙ୍କୁ ଆଉ ରାକ୍ଷୀ ବାନ୍ଧସି। ତ ଇନୁ ରାକ୍ଷୀ ବାନ୍ଧି ସାରି କରି ଫିର୍ ଆମେ ପଲାମୁ ଆମର୍ ଘରକେ। ତ ଦେଖୁନ୍, ଏଇଟା ଆମେ ରାକ୍ଷୀ ବାନ୍ଧିକରି ପଲେଇ ଆସ୍ଲୁ। ଏଇଟା ଛୁଆମାନେ ଇନୁ ଖେଲୁଥିସନ୍। ତ ଏଇଟା ଦେଖୁନ୍ ରାତିର ଭିଡିଓ। ଖାଇ ଖୁଆ କରି ଇନୁ ସମସ୍ତେ ବସିଥିନୁ। ଏଇଟା ଦେଖୁନ୍ ଛୁଆମାନେ କେନ୍ତା ଖେଲୁଛନ୍। ଗାଁରେ ବହୁତ ମଜା ଲାଗ୍ସି।